ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବା, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ବୁଧବାର, ତ ବୁଧବାର ଦିନର ଭିଡିଓଟା ଚାଲୁନ୍ ଷ୍ଟାର୍ଟ କରିଦେମା। ଆଉ କାଲି ହଉଛେ ଗୁରୁବାର, ସାବିତ୍ରୀ ବ୍ରତ। ତ ସାବିତ୍ରୀ ବ୍ରତରେ ସପିଂ କେ କେ କାଣା କଲେନ, କମେଣ୍ଟ କରିକି ନିଶ୍ଚୟ କହେବେ। ମୁଇଁ ତ କାଣା କରିଛେଁ ଆପଣମାନକେ ମାନେ ଇଟା ଇ ଭିଡିଓର ଆଘର ଭିଡିଓରେ ଦେଖବାର୍ ଲାଗି ମିଲିଥିବା, କାଲିର ଭିଡିଓରେ। ତ ହେତ୍କି ମୁଇଁ କରିଛେଁ କହୁନ୍ ତ, ଆଉ ଫଲ୍ ମୂଲ୍ ଯେନ୍ଟା ଆନବି, ଆଉ ତାହାକର୍ ଲାଗି ସାର୍ଟ ଗୁଟେ ହେଲେ ଆନିଛେଁ, ସେଟା ଆପଣମାନକୁ ଦେଖାବାର୍ ଲାଗି କାଲକା ଭୁଲି ଗଲି କହୁନ୍ ତ, ନି ଦେଖେଇନ। ତ ସେଟା ଦେଖେଇଦେମି, ସେ ସାବିତ୍ରୀ ବ୍ରତ ଦିନ ନ ଦେଖବେ ଆପଣମାନେ, ତ କାଲିର ପର ଦିନର ଭିଡିଓରେ ଦେଖିବେ। କାଲିର କି ପର, ହଁ, ସାବିତ୍ରୀ ବ୍ରତର ଭିଡିଓ ଥି ଆପଣମାନେ ଦେଖିପାରବେ, ଶୁକ୍ରବାର ଦିନର ଭିଡିଓରେ ଆପଣମାନେ ଦେଖିପାରବେ କହୁନ୍ ତ। ତ ସେଟା ଥିଲା କଥା। ଆଉ ଆଜିକା ମୋର୍ ହଜବେଣ୍ଡ ଅଛେ ନାଇଟ୍ ଡ୍ୟୁଟି, ତ ନାଇଟ୍ ଡ୍ୟୁଟି କରି ଆସବେ ଆଉ ସେମାନେ ଟିକେ ରେଷ୍ଟ କରବେ। ତ ଆଜି ସବୁ ଫଲ୍ ମୂଲ୍ କାଁ କାଣା ଆନବାର କଥା ସେମାନେ ଆନିଦେମି କହିକିରି କହୁଛନ୍, ତ ଆନି ଆସମି। ସେମାନେ ଯିବେ ଆନି ଆସବେ କହୁନ୍ ତ, ମୁଇଁ ଫେର୍ କେତେ ଯାଉଥିବି? ଫଲ୍ ମୂଲଟା ତ ଜାନୁଛନ୍, ସେମାନେ ହେଲେ ଆନି ଜାନବେ, ଆଉ କାଣା ହେଟାକେ ଯିବି କହିକିରି ମୁଇଁ ନି ଯାଏ। ତ ଯିବେ ସେମାନେ ଆନି। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲ୍ କେ ଯଦି ନୂଆ ଅଛ, ଆମର ଚ୍ୟାନେଲ୍ କେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲ ଭିଡିଓ ଥି କଣ୍ଟିନ୍ୟୁ ଥାଅ। ଏଛନିକା ମୁଇଁ ଗାଧି ସାରି କରି ମାନେ ଘର୍ ଝାଡୁ କରିଛେଁ, ଆଜ୍ ପୁଛା ନି ଲଗେଇ, କାଲକା ତ ପୁଛା ଲଗାବାର ଅଛି, ତ ସେଥିର୍ ଲାଗି ବୋଲି କରି। ତ ଫ୍ରେଣ୍ଡସ୍, ମୁଇଁ କଥା ହଉଥିଲି ଟାଇମ୍ରେ ଫୋନ୍ ଗୁଟେ ଆସିଯାଇଥିଲା, ତ କଥା ହେଇ ମାନେ ସାରିଥିଲି ନ କହୁନ୍, ଆଉ ପଦେ କେତେ କହେବାର ଥିଲା, ତ ଛାଡୁନ୍ ସେଟା। ଏଛନିକା ଟାଇମ୍ ହେଲାନ 10:30, ତ ମୁଇଁ ଭାତ ବସେଇ ଦେଇଛେଁ, ଘର୍ ଝାଡୁ ପୁଛା ବର୍ତନ ସାରି କରି, ପୁଛା ତ ନି ଲଗେଇ ଆଜକା, ବର୍ତନ ସବୁ ସାରି କରି ଗାଧି ବୁଡି କରି ଭାତ ବସେଇ ଦେଇଛେଁ କହୁନ୍ ତ। ଆଜକା କିଛି ନାସ୍ତା ନି ବନେଇ, ବିସ୍କୁଟ ଆଉ ସେ ଗୁରସ୍ ବିସ୍କୁଟ ଖାଇଦେଲେ, ମୁଇଁ ବିସ୍କୁଟ ପାଏନ୍ ଖାଇଦେଲି ମତେ। ତ ସେଟା ଥିଲା କଥା। ଆଉ ସାବିତ୍ରୀ ବ୍ରତ ଲାଗି ଫଲ୍ ମୂଲ୍ କେନ୍ତା କାଣା ସବୁ ଆନବାର୍ ଲାଗି ଯିବାର୍ ଲାଗବା। ତ ଲିଷ୍ଟ କରିଦେଲି ଏଛନିକା, ମତେ କହିଲେ ଲିଷ୍ଟ କରିଦିଅ କହିକି, ତ ଲିଷ୍ଟ କରିଦେଲି। ଆଉ ଏଛନିକା ସେ ଯାଇଛନ୍ ଆନି, ତ ଆନୁନ୍, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଫଲ୍ ମୂଲଟା କହୁନ୍ ତ, କାଲକା ସେମାନେ ନାଇଟ୍ ଡ୍ୟୁଟି ଯିବେ, ଆସବେ ସକାଲେ, ଫେର୍ ହଇରାଣ ହେଇକରି ଯିବେ। ଇଟା ଯଦି ଇଟା ନି ମିଲଲା, ସେଟା ନି ମିଲଲା, ଫେର୍ ପାଗଲ ହେବ। ସେଥିର୍ଲାଗି ବୋଲି କହିଲି, ଆଜକା ଯାଅ ଆନି ଆସବ କହିଲି ବୋଇଲେ ହଁ କହିଛନ୍ ଆଉ ଯାଇଛନ୍। ଚାଲୁନ୍, ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେଁ, ସେମାନେ ଆସୁନ୍ ତ ଆଉ କାଁ କାଣା ନେଇକରି ଆସୁଛନ୍ ଯେ, ଆଉ ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି। ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ତ ଏଛନିକା ଆମେ ବାହାରୁଛୁଁ କହୁନ୍ ତ, ମୁଇଁ ଆଉ ଟିକେ ସାମାନ ମୋର ରହିଯାଇଛେ, ତ ସେଟା ମାନକେ ଆନବି। ତ ଏଛନିକା ଯାଉଛୁଁ ମୁଇଁ, ଭାତ ବି ହେଲାନ କେଁ ଟିକେ ଚେକ୍ କରିଦଉଛେଁ, ଯଦି ହେଇଥିବା ହେଲେ ଉତରେଇ କରି ପଲାମି କହୁଛେଁ କହ ତ। ହଁ, ହେଇଗଲାନ। ତ ମୁଇଁ ଆଉ କିଛି ବି ଭିଡିଓ ନି କରି, ସେତ୍କି ବେଲେ ରନ୍ଧା ବଢା ଭିଡିଓ ଯେନ୍ କରିଥିଲି ବା ସେତ୍କି ନ, ଆଉ ଖାଇଲି ପିଇଲି ଶୁଇଲି, କିଛି ବି ଭିଡିଓ ନି କରି। ଆଉ ସେନୁ କିନି ଦୁବ୍ ଆଉ ଫୁଲ୍ ଚାଉଲ୍ ସବୁ କେ କିନି ବାନ୍ଧି ବୁନ୍ଧା କରି ରଖିଦେଇଛେଁ କହୁନ୍ ତ, କାଲକା ମତେ ଫ୍ରି ହେବା ଟିକେ କହିକରି। ତ ଏଛନିକା ଆଉ ଗୁଟେ ଦୁଇଟା ଫଲ୍ ମୂଲ୍ ଆନବାର ଅଛି, ଆଉ ମୋର୍ ଲାଗି ମାନେ ମୁଇଁ ଚୁଡ଼ି ଟିକେ ଆନବାର ଅଛି, ତ ସେଥିର୍ଲାଗି ଆମେ ଯାଉଛୁଁ ଏଛନିକା। ଚାଲୁନ୍ ଫେର୍ ଯଦି ହେବା ହେଲେ ମୁଇଁ ରାସ୍ତାରେ ଆପଣମାନଙ୍କର ସାଙ୍ଗେ ସେୟାର କରମି, ନାଇଁ ହେଲେ ମୁଇଁ ରେଡି ହେଇଗଲିନ, ଯାଉଛୁଁ ଆନମୁ, ଆଉ ଆସିଲେ ଆପଣମାନଙ୍କର ସାଙ୍ଗେ ସେୟାର କରବି କାଁ କାଣା ଆନବିଟା। ତ ଚାଲୁନ୍ ମୁଇଁ ଭାତକେ ଉତରାସି, ଆମେ ସିଉନୁ ବାହାରି ଯିମୁ, ପରେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ମତେ କେତେ ଗରମ ଲାଗୁଛେ ଦେଖୁଥିବେ, ମୁଇଁ ରାନ୍ଧୁଛେଁ ଏଥିର୍ ପଙ୍ଖାକେ ନି ଚଲେଇ, କାହେଲେ କହୁନ୍ ତ ଆଏଁଖଟା ଜଲଉଛେ ପିଆଜ ଭାଜୁଛେଁ ବେଲେ। ତ ସକାଲୁ ନିରାମିଷ ଖାଇଲି ଖାଇଲି ସବୁ ଭଣ୍ଡ ହେଲା, ରାଏତ ହେଲା ଆଉ ମଟନ ନେଇକରି ଆସୁଛନ୍ ତାକର୍ ସାଙ୍ଗମାନେ। ତ ସେଟା ମତେ ରାନ୍ଧବାର୍ ଲାଗ୍ବା, ପଠେଇଦେଲେ ନ କହୁନ୍ ତ। ଆମେ ଯାଇଥିଲୁ ମାର୍କେଟ ବେଲେ ନେଇ ଯା କହିକରି ବେଲେ ଇମାନେ କହିଲେ ଅଲଗା ଦିନ କର୍ମା, କାଲିକା ସାବିତ୍ରୀ ବ୍ରତ ଆଏ ବୋଲି କହିଲେ ବେଲେ ସେମାନେ କହିଲେ ନାଇଁ ନାଇଁ, ଆଜକା କର୍ମା, ତମେ ଫେର୍ ଗାଁକେ ପଲାବ, କେଭେ କରି ହେବା କହିକରି ଇ ଟାଇପର ହେଲା କଥା। ଆଉ କାଁ କର୍ମା କହୁନ୍, ନି ରାନ୍ଧଲେ ଆଉ ହେବା କି କହ? ତ ମୁଇଁ ସବୁ କାମ ସାରିଛେଁ, ଖାଇଥିତୁଁ, ଖୁରିଗିନା ଧୁଇଥିତୁଁ, ବାସ୍ ସେତ୍କି କାମ ଥିଲା, କାଁ କର୍ମା କହୁନ୍? ତ ରାନ୍ଧିଲା କିଛି କଥା ନି, ରାନ୍ଧିଦେମି, ଟେନସନ୍ ନିନ। ଆଉ ଏଛିନିକା ମୁଇଁ ହେଠାନେ ଖୁରିଗିନା ଅଛି, ଖୁରିଗିନାକେ ହେଲେ ମାଞ୍ଜିମି, ଖୁରିଗିନା ନୁହେଁ ମାଞ୍ଜେ କହୁନ୍ ତ। ତ ମୁଇଁ ଦେଖେଇ ନି ପାରେ, ଆଜିର୍ ଭିଡିଓଟା ବହୁତ ଛୋଟ ହେବା, କାଁ ହେଲା ଯେ କି ମୁଇଁ ରାନ୍ଧୁଛେଁ, ମୁଇଁ ରାନ୍ଧମି କି ଦେଖାମି କହୁନ୍ ତ ଟିକେ। ମୁଇଁ ରାନ୍ଧି ରାନ୍ଧି ଖୁରିଗିନାକେ ମାଜି ପକାବି। ତ ହେବା ଯଦି ହେଲେ ଷ୍ଟାଣ୍ଡରେ ରଖିକରି ମୁଇଁ ଦେଖାମି, ନାଇଁ ହେଲେ ସେ ଛାଏ କହୁନ୍ ତ, ବହୁତ ସାରା କାମ ପଡ଼ିଛେ। ତ ଚାଲୁନ୍, ପରେ ଫେର୍ କଥା ହଉଛେଁ, ମୁଇଁ ଖୁରିଗିନାକେ ମାଜସି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ବସେଇ ଦେଇଛେଁ ମଟନ୍ କଢ଼େଇଥି ବସେଇ ଦେଇଛେଁ କହୁନ୍ ତ। ମୁଇଁ କ୍ୟାମେରାକେ ଖାଲି ମୁଇଁ ଖୁରିଗିନା ମାଜବାର ସାଇଡ୍ ଆଡ଼େ ସେଟିଂ କରିଛେଁ। ଆଉ ଖୁରିଗିନାକେ ଜଲ୍ଦି ଜଲ୍ଦି ମାଜି ଦଉଛେଁ, ସବୁ ଖୁରିଗିନା ହେନ ଥିଲାଟାକେ ରଖିଦେଲି ଆଉ ଜଲ୍ଦି ଜଲ୍ଦି ମାଜି ଦଉଛେଁ। ଖୁରିଗିନା ସବୁ ନି ମାଜବ ହେଲେ କିନି ଅଧିକା ଖୁରିଗିନା ହେଇଯିବା, ସେଥିର୍ଲାଗି ବୋଲି ମୁଇଁ ମାଜି ଦେସି ପୁରକେ ପୁର କହୁନ୍ ତ, ଭଲ୍ ନି ଲାଗେ ନାହେଲେ। ତ ସେଟା ଥିଲା କଥା। ଆଉ ସମସ୍ତଙ୍କୁ ହେପି ସାବିତ୍ରୀ ବ୍ରତ। ଆପଣମାନେ ସାବିତ୍ରୀ ବ୍ରତର କାଣା କାଣା ସପିଂ କରିଛନ୍, କାଣା ନାଇଁ, ତ ଆପଣମାନଙ୍କର ସାଇଡ୍ରେ ମାନେ କେନ୍ତା ପୂଜା ହେସି, କାଣା ନାଇଁ, ସବୁ କମେଣ୍ଟ କରି କରି ନିଶ୍ଚୟ ବତାବେ। ଆଉ ମୁଇଁ ଖୁରିଗିନା ମାଜିଦେମି ଏଛିନିକା, ସବୁ ଖୁରିଗିନା ମାଜି ସାରିଦେମି କହୁନ୍ ତ। ଇଦି ମଟନ୍କେ ମାନେ ପିଆଜ ଭାଜି କରି, ତେଲ୍ ଆଉ ସେ ଗରମ ମସଲା, ପିଆଜ ଦେଇକରି ଭାଜି କରି ମଟନ୍କେ ହେଲେ ଦେଇଦିଛେଁ କହୁନ୍ ତ, ଟିକେ ସନ୍ତିଲି ହେବା ହେତି ନୁନ୍ ହଲ୍ଦି ଦେଇଦିଛେଁ। ତ ସନ୍ତିଲି ହେଇ ସାରିଲା ପରେ ସେଟା ସେଥି ମସଲା ଦେମି ଆଉ ମସଲାକେ କଷମି ଆଉ ତାର୍ ପରେ କୁକର୍ରେ ଦେମି। ଆପଣମାନେ ଦେଖିପାରୁଥିବେ, ମୁଇଁ ଖୁରିଗିନା ମାଜୁଛେଁ। ତ ସେଟା ଥିଲା କଥା। ଆଉ କିନି କାଏଲ୍କା ଆମେ ଯାଇଥିଲୁ ସପିଂ କରବାର୍ ଲାଗି, ମାନେ ମୋର୍ ଆଉ ଟିକେ କିଛି ସପିଂ ଥିଲା କହୁନ୍ ତ। ବେଲେ ଇତାକର୍ ସାଙ୍ଗମାନେ ପୁରା ଦିନ ଗୁଟା ଆମେ ନିରାମିଷ ଖାଇଲୁ, ରାଏତ୍ ହେଲା ଆଉ ମଟନ୍ ଆନଲେ ବେଲେ ଆଉ ନି କହେବ କି କହ? ତ ସେଥିର୍ଲାଗି ବୋଲିକରି, କାଏସନ୍ କି, ଆନଲେ ବେଲେ ଫେର୍ ମତେ କିନି ମୁଇଁ ଭାତ୍ ରାନ୍ଧି ସାରି ଦେଇଥିଲି ନ। ତ ମାନେ ଦୁଇ ଲୁକ ଲାଗି ରାନ୍ଧିଥିଲି, ମାନେ ଆଉ ଦୁଇ ଲୁକ ଲାଗି, ଆଉ ଜଣକର୍ ଲାଗି କହ, ମାନେ ଭାତ୍ କେନ ବେଶୀ ବେଶୀ ସଭେ ଖାଉଛନ୍ ଯେ, ହେନ୍ତା କମ୍ କମ୍ ଖାଉଛନ୍ ସଭେ। ବେଶୀ ବେଶୀ କେନୁ ଖାଇଦେସନ୍, ନି ଖାନ୍। ତିନ୍ ଲୁକର୍ ଭାତ୍ ରାନ୍ଧଲେ ଚାର୍ ଲୋକକେ ଠିକ୍ ହେସି। ଫିର୍ ବି ମାନେ ତିନ୍ ଚାର୍ ଲୁକର୍ ଭାତ୍ ରାନ୍ଧିଥିଲି ଆଉ ଫିର୍ ବି ଜଣକର୍ ଭାତ୍ ମାନେ ରହିଯାଇଛେ। ତ ସେଟା ଥିଲା କଥା। ଆଉ କାଣା ହେଇଛେ ଜାନିଛନ୍ କି, ମାନେ ମୁଇଁ ଯାଇଥିନୁ ଆମେ ସପିଂ କରବାର୍ ଲାଗି ବାହାରୁଥିନୁ ବେଲେ ଫୋନ୍ କଲେ ସେ ଗୁଟେ ଭାଇ, ଆଉ ଯିମା ଆଜକା ମଟନ୍ ନେଇକରି ଯିବି କି କହିକରି କହିଲେ। ବେଲେ କା ସାବିତ୍ରୀ ବ୍ରତ ଆଜି ଆମେ ସପିଂ କରବାର୍ ଲାଗି ଯାଉଛୁ। ହଁ ଯାଅ ସେ କହି କ୍ୟାନସେଲ କରି ଦଉଥିଲେ ବେଲେ ମାନେ କହିଲେ ନାଇଁ, କିଛି ନି ହଏ, ଆସ ଚଲବା କହିଲେ। ଆମେ ଜଲ୍ଦି ଯାଇକରି ଜଲ୍ଦି ପଲେଇ ଆସମୁ କହିକରି କହିଲୁ। ଜଲ୍ଦି ଏତ୍କି ହରବର ଥି ଯାଇଥିଲୁ, ଏତ୍କି ହରବର ଥି, ବିଶ୍ୱାସ ନି କରବେ ଆପଣମାନେ, ମତେ କେତେଟା କାମ୍ କରବାର୍ ଥିଲା, ମାନେ ପାର୍ଲର ହେଲେ ମୁଇଁ ନି ଯାଇ ପାରିଲି ପରେ, କାଣା କହେମି କହନ୍ ତ। ଚଲବା, କିଛି କଥା ନି, କେନୁ ପାର୍ଲର ଗଲେ ନ ଖାଲି ସାବିତ୍ରୀ ବନିଯିବି ଯେ। ତ ମନରେ ଭକ୍ତି ଥିବାର କଥା, ତ ସେଟା ଥିଲା କଥା। ଏଇଟା ଆସିକରି ମୁଇଁ ଏଇଟା ଘାଣ୍ଟି ଦେଲି। ଦେଖ, ଦେଖ। ହାଏ କହିଦେ, ହାଏ କହିଦେ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଦୁଇଟା ଭାଇ ଆଉ ଇମାନେ କରି ବସି ଯାଇଛନ୍ ଖାଇବାର୍ ଲାଗି। ତ ମୁଇଁ ଭିଡିଓ ଟିକେ କରି ପକାଲି ବେଲେ ମତେ ସେନୁ ସେମାନେ କହୁଛନ୍ ଭିଡିଓ କର। ମୁଇଁ କହିଲି ଭିଡିଓ ତ କରି ସାରିଲିନ। କହିଲି କେତେବେଲେ ଭିଡିଓ କରି ସାରିଲ କହି ସେମାନେ ହସୁଥିଲେ। ତ ଫ୍ରେଣ୍ଡସ୍, ଦେଖିଲେ ସେମାନେ ଖାଉଥିଲେ ଏଟା ବେଲେ ମୁଇଁ ଟିକେ ଜଷ୍ଟ କ୍ଲିପ୍ କରିଦେଇଥିଲି କହୁନ୍ ତ। ତ ସେମାନେ ସମସ୍ତେ ମତେ କହୁଛନ୍ କି ଭିଡିଓ କରିଦ କିନି, ଭିଡିଓ କରିଦ କିନି ବୋଲି କହୁଥିଲେ। ମୁଇଁ ଭାବଲି କାଣା କହେମେ ବୋଲି କରି ନି କରୁଥାଇ କହୁନ୍ ତ, କାହାରି ବିନା ପରମିଶନରେ କାହାରି ଭିଡିଓ କରବାଟା ଭଲ୍ ନାଇଁ ସେ, ସେଥିର୍ଲାଗି ବୋଲି। ତ ମତେ ସମସ୍ତଙ୍କେ ପଠାଲି ମୁଇଁ। ନାନୀ ଘରେ ସ୍ପ୍ରାଇଟ୍ ପିଇଲେ ପଲାଲେ, ତାହାକୁ ଟିକେ ସ୍ପ୍ରାଇଟ୍ ଦେଲୁ କହୁନ୍ ତ, ମାନେ ଖାଇବାର ପିଇବାର ତାହାକୁ ନି ଦେଇ, ସେମାନେ ନି ଖାଇ, ସେମାନେ ଚୁଡ଼ି ଆଉ ଫଲସା ପତର ନେଇ ଆସିଥିଲେ। ତ ସେଟା ତ ଏମାନେ ସେମାନେ ନାନୀ ଘରେ ପଲାଲେ କି ମାନେ ଖାଇଲେ, ସେ ମାନେ ଆଇଥିଲେ ଦୁଇଟା ଭାଇ, ସେମାନେ ଖାଇଲେ। ତ ସେଟା ଏଇ ରାୟଗଡ଼ର କହୁଛେଁ, ହଁ, ରାୟଗଡ଼ର ଦାଦା ଆନି ଦେଇଥିଲେ ମୋର୍ ଲାଗି ଗୁପଚୁପ, ଆଇସ୍କ୍ରିମ। ତ ମୁଇଁ ଆଇସ୍କ୍ରିମ ଆଘ ଖାଇଦେଲି କହୁନ୍ ତ। ତ ଗୁପଚୁପଟା ଅଛେ ନ, ଏଛିନି ଯାଉଛେ ମୁଇଁ ଗାଧବି, ଏତ୍କି ଗରମ ଲାଗୁଛେ, ଗାଧି ସାରମି ଆଉ ଖାଇମି ଗୁପଚୁପ, ତାରପରେ ଶୁଇମି। ମାନେ ମେହେନ୍ଦି ଲଗାମି, ମେହେନ୍ଦି ଲଗେଇ ସାରଲେ ଶୁଇମି। ତ ଚାଲ, ମୁଇଁ ଗାଧି ସାରସି, ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି। ଗ୍ୟାସ୍ ପୁଛେଇ, ସ୍ଲାବ୍ ସବୁ, ମାନେ ସେମାନେ ପଲାଲେ, ମୁଇଁ ତାପରେ ଖାଇସାରଲେ ମୁଇଁ ଖାଇଲି, ସେନୁ ଖାଇସାରଲି କି ଗ୍ୟାସ୍ ପୁଛଲି, ଗ୍ୟାସ୍ ପୁଛି ସାରଲି, ସ୍ଲାବ୍ ପୁଛଲି, ସ୍ଲାବ୍ ପୁଛି ସାରଲା ପରେ ଖୁରିକିନା ସବୁ ମାଞ୍ଜିଲି। ତାରପରେ ଏଇଟା ମୁଇଁ ଭିଡିଓଟା କରୁଛେଁ କହୁନ୍ ତ। ଏତ୍କି ଗରମ ଲାଗୁଛେ, ଏତ୍କି ଗରମ ଲାଗୁଛେ, ଆପଣମାନେ ମତେ ଦେଖିକରି ଜାନିପାରୁଥିବେ। ଚାଲୁନ୍, ମୁଇଁ ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ଟାଇମ୍ ହେଲାନ କେତେ, ମୁଇଁ ଆପଣମାନଙ୍କୁ ଦେଖୁଛେଁ। ସବୁ କାମ ମୋର୍ ସାରଲା ବେଲକେ, ଖାଇଲି ପହଲା କହୁନ୍ ତ। ଦେଖିପାରୁଥିବେ, 10:22 ହେଇଛେ, 10:22। ତ ଚାଲ, 10:22 PM ହେଇଯାଇଛେ, ମୁଇଁ ଯାଉଛେଁ ଗାଧମି। ଘର୍ ନି ପୁଛି କହୁନ୍ ତ, କାଲ୍ ସକାଲେ ପୁଛମି, କାଲ୍ ରନ୍ଧା ବଢା ତ ନି ନ, କହିଲେ ଜଗନ୍ନାଥ ମନ୍ଦିରରେ ଖାଇଦେମି କହିକରି। ତ ମୋର୍ ଫୁରସତ୍, ପୁରା ଫୁରସତ୍, ରାନ୍ଧବାର୍ ଲାଗି ନି ଲାଗେ, ଆଉ ପୁରା ଫୁରସତ୍, ମତେ ବହୁତ ଭଲ ଲାଗୁଛେ। ତ ଚାଲ, ମୁଇଁ ଗାଧସି, ଗାଧି ସାରସି, ଆପଣଙ୍କର ସାଙ୍ଗେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ମୁଇଁ ଗାଧି ସାରିଛେଁ ଏଖନିକା। ବାପରେ, ବହୁତ ଭଲ ଲାଗୁଛେ ଏଛିନି, ଟିକେ ହାଇ ଲାଗୁଛେ ଏଛିନି। ଯାଉଛେ ମୁଇଁ ଗୁପଚୁପ ପଛେ ଖାଇଦେମି। ତାରପରେ ଆପଣମାନଙ୍କର ଦେଖଉଛେ, ମୁଇଁ ଗୁପଚୁପକେ ବାହାର କରସି। ମୁଇଁ ଗୁପଚୁପ, ମୋର ଆଙ୍ଗ୍ଠିର ଏଇଟା ତେଲ୍ ଛିଟକି ଯାଇଥିଲା କହୁନ୍ ତ, ଏଠାନେ ଏନ୍ତା ଫୁକା ହେଇଯାଇଛେ। କେଭେ ଫୁକା ନି ହୁଏ, କିନ୍ତୁ ହେଦିନଟା କେନ୍ତା ହେଇଯାଇଛେ ଯେ କହି ନି ହୁଏ। ତ ଏଛିନିକା ଟାଇମ୍ ହେଲାନ, କେତେ ଟାଇମ୍ ହେଲାନ ଗା? ହେତେବେଲେ ଦେଖେଇଥିଲି 10:22 ହେଇଥିଲା ନା, ତୁରନ୍ତ ସାବୁନ୍ ଲଗା ଗାଧେଇଛେ। ଦେଖିପାରୁଥିବେ, 10:35 ହେଇଛେ, ଏଛିନିକା ସାରିଛେ ମୁଇଁ। ତ ଯାଉଛେ ଗୁପଚୁପକେ ଖାଇଦେମି, ତାରପରେ ମେହେନ୍ଦି ଲଗାମି, ତାରପରେ ଶୁଇମି। ଚାଲନ୍। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ମୁଇଁ ରାତିରେ 11 ବଜେ ଖାଉଛେଁ ଗୁପଚୁପ୍। ସବୁ କାମ ସାରଲି ଆଉ ତ ଏତ୍କି ସାରା ଗୁପଚୁପ୍ ଅଛେ ନି, ହେଲେ ବି 30 ଟଙ୍କାର ହେବା ଲେଖେ ଲାଗୁଛେ। ତ ତ ଫ୍ରେଣ୍ଡସ୍, ମୁଇଁ ଏଛିନିକା ଖାଇମି, ଆପଣମାନଙ୍କୁ ଦେଖଉଛେଁ ଖାଇକରି। କିଏ ଖାଇସି ରାତିରେ 11 ବଜେ ଗୁପଚୁପ୍ ଯେ ମତେ କମେଣ୍ଟ କରିକି ନିଶ୍ଚୟ କହିବେ। ଦେଖୁଛେଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଏଇଟା ମୁଇଁ ଏଛିନିକା ମେହେନ୍ଦି ମାଖୁଛେଁ। ତ ଚାଲୁନ୍, ଆଜି ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୁଇଁ ଗୁପଚୁପ ଖାଇ ସାରଲି, ତାରପରେ ସୋନି କରିଥାଇ ଶୁଇ ପଡ଼ଲି। ତାରପରେ ଏଛିନିକା ଉଠଲି ଆଉ ଫେର୍ 11 ବଜିଛେ, ଟାଇମ୍ ହେଲାନ 11, 10 ହେଲାନ। ତ ଭାବଲି ମାଖି ଦେସି, ଝୁମରା ତ ନି ଲାଗ୍ବାର କହିଲି, ଏଛିନି ବସିକରି ମାଖବି ମୋବାଇଲ ଦେଖି ଦେଖି କରି। ଚାଲୁନ୍, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। କଣ୍ଟିନ୍ୟୁ ହେଇକି ରହିଥାଉନ୍ ଯେ ଜାନିପାରବେ ଆମର ସାଙ୍ଗେ।